ନମସ୍କାର। ପଡ଼ଲା ପିଏମ କିଷାନର ଆପଣମାନଙ୍କର 12 ନମ୍ବର କିସ୍ତି। ତ ଆମେ ଆଜିର ଜାନମା ଏ ଭିଡିଓରେ ଯେ ଯେନ୍ ଚାଷୀମାନଙ୍କର ଲ୍ୟାଣ୍ଡ ସିଡିଂ ନାଇଁ ଥାଇ, ସେମାନଙ୍କର ଖାତାରେ ପଇସା ପଡ଼ିଛେ କି ନାଇଁ ପଡ଼ି, ଆଉ ସେମାନଙ୍କର ଯଦି ପଇସାଟା ନାଇଁ ପଡ଼ି କାଣା କରବେ, ଆଉ କାଣା କଲେ ତାକର ଯେନ୍ ପଇସାଟା ରହିଯାଇଛେ, ଯେନ୍ ଗୁଟେ କି ଯୁଡ଼େ କିସ୍ତି, ସେ ପଇସାଟା କେନ୍ତା କରି ପଡ଼ବା, ସେ ବାବଦରେ ଜାନମା ଆମେ ଆଜିର ଇ ଭିଡିଓରେ। ତ ଚାଲୁନ୍ ଭିଡିଓଟା ଷ୍ଟାର୍ଟ କର୍ମା ଆଉ ଜାନମା ଯେ ପିଏମ କିଷାନର ପଇସାଟା ଆପଣମାନଙ୍କର ପଡ଼ିଛେ କି ନାଇଁ ପଡ଼ି। ତ ଫାର୍ଷ୍ଟ କଥା, ଆପଣମାନେ ଦେଖିନଉନ୍ ଯେ ପିଏମ କିଷାନର ଯେନ୍ ଆପଣଙ୍କର ଯେନ୍ ପଇସାଟା ଆଜିର ପଡ଼ିଛେ ଚାଷୀମାନଙ୍କର ଖାତାରେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ 25/11/2022 1 ବାଜି କରି 3 ମିନିଟ୍ 51 ସେକେଣ୍ଡରେ ଆପଣମାନଙ୍କର ପଇସାଟା ପଡ଼ିଛେ ବୋଲି ଯେନ୍ ମେସେଜ ହେଇଛେ, 2000 ଟଙ୍କା ଆପଣଙ୍କର କ୍ରେଡିଟ୍ ହେଇଛେ, ଯେନ୍ଟା କି ପିଏମ କିଷାନର। ଆପଣମାନେ ଦେଖିପାରୁଥିବେ ଇନୁ ପିଏମ କିଷାନ ବି ଲିଖିଛେ, ପିଏମ କିଷାନର ଟୋଟାଲ ପଇସା ଯେନ୍ଟା କି ଆପଣଙ୍କର 2000 ଟଙ୍କା କ୍ରେଡିଟ୍ ହେଇଛେ। ତ ଆପଣମାନେ ଜାନିଥିବେ ଯେ ଯେନ୍ମାନଙ୍କର ଲ୍ୟାଣ୍ଡ ସିଡିଂ ଅପସନ୍ ମାନେ ନାଇଁ ନ, ଲ୍ୟାଣ୍ଡ ସିଡିଂ ନାଇଁ ନ, ସେମାନଙ୍କର ପଇସାଟା ପଡ଼ିଛେ କି ନାଇଁ ପଡ଼ି, ସେ ବାବଦରେ ଜାନମା ଚାଲୁନ୍ ଇ ଭିଡିଓରେ। ପିଏମ କିଷାନର ଯଦି ଆପଣ ଜାନବାର୍କେ ଚାହୁଁଛନ୍ କି ଆପଣଙ୍କର ପଇସାଟା ପଡ଼ିଛେ କି ନାଇଁ ପଡ଼ି, କି ଆପଣଙ୍କର କେନ୍ ପ୍ରୋବ୍ଲେମ୍ ହେଇଛେ, ସେ ବାବଦରେ ଆପଣଙ୍କୁ ଜାନବାର୍କେ ହେଲେ ପିଏମ କିଷାନର ଅଫିସିଆଲ ୱେବସାଇଟ୍ pmkisan.gov.in option ୱେବସାଇଟ୍କେ ଆସବାର୍କେ ପଡ଼ବା, ଯେନୁ କି ଆପଣମାନେ ତଲକେ ତଲ ଯେତେବେଲେ ଦେଖିବେ, ସେନୁ ଆପଣଙ୍କୁ ବେନିଫିସିଆରୀ ଷ୍ଟାଟସ୍ ବୋଲି ଗୁଟେ ଅପସନ୍ ଅଛେ, ସେ ଅପସନ୍କେ ଦେବାର୍କେ ପଡ଼ବା, ଯେନୁ କି ଆପଣଙ୍କୁ ବେନିଫିସିଆରୀ ଅପସନ୍କେ କ୍ଲିକ୍ କରବାର୍କେ ପଡ଼ବା। କ୍ଲିକ୍ କଲା ପରେ ଆପଣଙ୍କୁ କାଣା କରବାର୍କେ ପଡ଼ବା, ଯେନ୍ ରେଜିଷ୍ଟ୍ରେସନ ନମ୍ବର ଅଛେ, ସେ ନମ୍ବର ଦେବାର୍କେ ପଡ଼ବା। ଯେନ୍ ରେଜିଷ୍ଟ୍ରେସନ ନମ୍ବର ଆପଣ କେନ୍ତା କରି ଜାନବେ? ଇନୁ ଯେତେବେଲେ ଆପଣ ନୋ your registration number କରବେ, ସେତେବେଲେ ଆପଣଙ୍କର ମୋବାଇଲକେ ଗୁଟେ ଓଟିପି ଯିବା। ଯେତେବେଲେ ଆପଣ ଇନୁ ଦେଖୁନ୍, ମୁଇଁ ନୋ your registration ନମ୍ବରକେ କ୍ଲିକ୍ କରିଛେ, ଇନୁ ଆପଣଙ୍କୁ ଯେନ୍ ରେଜିଷ୍ଟର ଥିବାର ମୋବାଇଲ ନମ୍ବର ଦେବାର୍କେ ପଡ଼ବା। କ୍ୟାପଚା କୋଡ୍ ଭରଲା ପରେ ଆପଣଙ୍କୁ ଆପଣଙ୍କର ମୋବାଇଲରେ ଗୁଟେ ଓଟିପିଟେ ଆପଣଙ୍କୁ ରିସିଭ୍ ହେବା। ସେ ଓଟିପି ଦେଲା ପରେ ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର ଆପଣଙ୍କୁ ମିଲିଯିବା, ଯେନ୍ଟା କି ଆମେ ଇହାଦେ ବେନିଫିସିଆରୀ ଷ୍ଟାଟସ୍ଟା ଚେକ୍ କର୍ମା। ବେନିଫିସିଆରୀ ଷ୍ଟାଟସ୍ଟା ଚେକ୍ କରବାର୍କେ ହେଲେ ଆମକୁ ଇନୁ ମୁଇଁ ପହଲା ଅନୁସାରେ ଯେନ୍ତା କହିଛେଁ, ଆପଣଙ୍କୁ ଆପଣଙ୍କର ରେଜିଷ୍ଟ୍ରେସନ ନମ୍ବରଟା ଭରବାର୍କେ ପଡ଼ବା। ରେଜିଷ୍ଟ୍ରେସନ ନମ୍ବରଟା ଭରଲା ପରେ ଆପଣଙ୍କୁ ଇନୁ ଯେନ୍ ସିକ୍ୟୁରିଟି କୋଡ୍ଟା ବା କ୍ୟାପଚା କୋଡ୍ଟା ଦେଇଛେ, ସେ କ୍ୟାପଚା କୋଡ୍ଟା ଭରବାର୍କେ ପଡ଼ବା। ଯେନ୍ତା ମୁଇଁ ଇନୁ କ୍ୟାପଚା କୋଡ୍ଟା ଭରି ଦଉଛେଁ। କ୍ୟାପଚା କୋଡ୍ଟା ଭରଲା ପରେ, ଯେନ୍ତା କି ମୁଇଁ ଇନୁ ଭରି ଦେଲା ପରେ ଇନୁ କାଣା କର୍ମି, ଗେଟ୍ ଡାଟା ଅପସନ୍କେ କ୍ଲିକ୍ କର୍ମି। ଗେଟ୍ ଡାଟା ଅପସନ୍କେ କ୍ଲିକ୍ କଲା ପରେ ଟୋଟାଲ ଡିଟେଲ୍ସଟା ପଲେଇ ଆସ୍ବା। ଆଉ ଆପଣମାନେ ଦେଖିପାରୁଥିବେ ଯେ ଇ 12 ନମ୍ବର କିସ୍ତି ଯେନ୍ ଅଛେ, ସେଟା 12 ଇନଷ୍ଟଲମେଣ୍ଟ ପେମେଣ୍ଟ ଡନ୍ ବୋଲି ଅଛେ, ଯେନ୍ଟା କି ଆଘନୁ ପ୍ରୋସେସ୍ ଅପସନ୍ଟା ଦେଖଉଥିଲା, ଯେନ୍ 12 ଇନଷ୍ଟଲମେଣ୍ଟ ପେମେଣ୍ଟ ପ୍ରୋସେସ୍ରେ ଦେଖଉଥିଲା, ଅଣ୍ଡର ପ୍ରୋସେସ୍ ଦେଖଉଥିଲା। ହେଲେ ଇହାଦେ ଯେନ୍ଟା କି ପେମେଣ୍ଟଟା ପଡ଼ିଯାଇଛେ, ଆପଣମାନେ ବି ଦେଖିପାରୁଥିବେ ପେମେଣ୍ଟଟା ପଡ଼ିଯାଇଛେ। ଆଉ ଯେନ୍ଟା କି ଆପଣଙ୍କର ଦେଖୁନ୍, ଯେନ୍ଟା କି ଆପଣ ଜାନିଥିବେ ଯେ 17 ତାରିଖନୁ ସରକାର ପଇସା ପକାଲେନ, ହେଲେ ସେ ପଇସାଟା ଆସୁନ୍ ଆସୁନ୍ ଆପଣଙ୍କର ଯେନ୍ଟା କି 25 ତାରିଖ ହେଇଯାଇଛେ। ତ ଲ୍ୟାଣ୍ଡ ସିଡିଂ ଅପସନ୍ ଆପଣଙ୍କର ଯଦି ନୋ ଅଛେ, ତ ଆପଣଙ୍କର ପଇସାଟା ନାଇଁ ପଡ଼ି। ଯଦି ଇନୁ ଲ୍ୟାଣ୍ଡ ସିଡିଂ ଅପସନ୍ ନୋ ଅଛେ, ତ ଆପଣଙ୍କର ପଇସାଟା ନାଇଁ ପଡ଼ି। ଆଉ ଲ୍ୟାଣ୍ଡ ସିଡିଂ କରବାର୍ ଲାଗି ଆପଣଙ୍କର ଯେନ୍ ଭିଏଲଡବ୍ଲ୍ୟୁ ଅଛନ୍ କିମ୍ବା ଆପଣଙ୍କର ଯେନ୍ ବ୍ଲକର ଯେନ୍ ପିଏମ କିଷାନର ଯେନ୍ ଆପଣଙ୍କର ଅଫିସର ଅଛନ୍, ତାକର୍ ସାଙ୍ଗେ ଆପଣ କଥା ହେଇକରି ଆପଣଙ୍କର ଯେନ୍ଟା କି ଲ୍ୟାଣ୍ଡ ସିଡିଂ ଅପସନ୍ଟା ଓକେ କରିପାରିବେ ବା ୟେସ୍ କରିପାରିବେ। ଆଉ ତାର୍ ସାଙ୍ଗେ ଆପଣମାନେ ଜାନିଛନ୍ ଯେ ଫିଡବ୍ୟାକ୍ ଅପସନ୍ଟା ଯେନ୍ଟା କି ଆମର ନାଇଁ ଖୁଲବାର୍ ତେଲ୍, ଯାହାର ଦ୍ୱାରା କି ଆପଣମାନେ କେନ୍ସି ବି ଫିଡବ୍ୟାକ୍, ଯେନ୍ଟା କି ଆପଣଙ୍କର କେନ୍ସି ବି କମ୍ପ୍ଲେନ୍ ଆପଣ ଦେଇ ନାଇଁ ପାରନ୍। ଆପଣମାନେ ଦେଖିପାରୁଥିବେ ପିଏମ କିଷାନର ପଇସାଟା ପଡ଼ି ସାରିଲାନ, ଆଉ ଲ୍ୟାଣ୍ଡ ସିଡିଂ ଅପସନ୍ ଯଦି ନୋ ଅଛେ, ତ ଆପଣଙ୍କର ପଇସାଟା ନାଇଁ ପଡ଼ି। ଆଶା କରୁଛେ ଆପଣମାନଙ୍କୁ ଏଇ ଭିଡିଓରେ କିଛି ତଥ୍ୟ ମିଲିଥିବା, ଇନଫରମେସନ୍ ମିଲିଥିବା, ଆଉ ଆପଣ ଏଇ ଭିଡିଓ ମାଧ୍ୟମରେ କିଛି ଶିଖିପାରୁଥିବେ। ଫେର୍ କିଛି ନୂଆ ଅପଡେଟ୍ ନେଇକରି ଆସ୍ମି ଆପଣମାନଙ୍କର ଚ୍ୟାନେଲ୍ ଓଡ଼ିଆ ସରକାରୀ ଯୋଜନାରେ।